ହ୍ୟାଲୋ ଫ୍ରେଣ୍ଡ, ନମସ୍କାର, ଜୟ ମା ସମଲେଇ। ଆଶା କରୁଛେଁ ସମସ୍ତେ ଭଲରେ ଥିବେ। ସବୁ ଫ୍ରେଣ୍ଡସ୍ ମାନକେ ମୋର୍ ଚ୍ୟାନେଲ୍‌କେ ସ୍ୱାଗତ କରୁଛେଁ। ଆସୁନ୍ ଦେଖମା ଆମେ କେନ୍ ଜାଗାକେ ଯାଉଛୁଁ। ଦେଖୁନ୍, ଏଇଟା କେନ୍ତା ସୁନ୍ଦର ଏରିଆ ହେଇଛେ, ମସ୍ତ ସବୁଆଡ଼େ ହରା ଭରା ଅଛି। କାଲି ଟିକେ ଟ୍ରେନ୍ ଲେଟ୍‌ରେ ଆସ୍ଲା ଯେ ଏବେ ଟ୍ରେନ୍‌ଟା ସ୍କିପ୍ କରିକି ପହଞ୍ଚାବାର୍‌କେ ଚେଷ୍ଟା କରୁଛି। ଦେଖୁନ୍ ତ। ଇ ସାଇଡ୍‌କେ ଦେଖୁନ୍, କେତେ ବର୍ଷା ହେଇଛେ ଯେ ସବୁ ଖେତ୍ ଜମିନ୍ ସବୁ ଭରି ଯାଇଛେ ପୁରା। କେନ୍ତା ସୁନ୍ଦର ହେଇଛେ ଦେଖୁନ୍ ଜାଗାଟା। ଜାଗାରେ ଯିବାର୍‌କେ ମନ୍ ନାଇଁ ଦେଖିଲେ। ଦେଖୁନ୍, ଏଟା ଆମେ ବନାରସ ପାଖ୍‌କେ ପହଞ୍ଚି ଗଲୁନ। ଆଉ ଟିକେ ଗଲେ ଆସ୍ବା ନଦୀ ବ୍ରିଜ୍। ଦେଖିବେ କେନ୍ତା ସୁନ୍ଦର ଏନ୍ଜୟ କରବେ। ଡଙ୍ଗା ମାନେ ବସିଛେ ଦେଖୁନ୍। ସାଇଡ୍ ସାଇଡ୍‌କେ। କେତେ ପାନି ଦେଖୁନ୍, ବର୍ଷାରେ କେତେ ହେଇଛେ, ଆପଣମାନେ ବି ଦେଖିକି ଜାନିପାରୁଥିବେ କେତେ ପାନି ଯାଉଛେ। ଦେଖୁନ୍, ବୋଟ୍ ମାନେ ଅଛେ, ସାଇଡ୍ ସାଇଡ୍‌ରେ କେତେ ଡଙ୍ଗା ଅଛେ। ଦେଖୁନ୍, ମୂର୍ତ୍ତି ବି ବନେଇଛନ୍ ଦୁଇଟା ହାତ ଯୋଡ଼ିକି। କେନ୍ତା ସୁନ୍ଦର ପୁଲ୍ ହେଇଛେ ଦେଖୁନ୍। କେତେ ବି ପାନି ଦେଖୁନ୍, ଦିଶବାର୍ ନାଇଁ ଆଉ ଆଗକେ। କେନ୍ତା ସୁନ୍ଦର ଏରିଆ ହେଇଛେ। ଟ୍ରେନ୍ ଟିକେ ସ୍ଲୋ କଲାନ, ଏବେ ଅଟକିବା। ଦେଖୁନ୍, ଏଟା ଆମେ ଆସିକି ପହଞ୍ଚିଗଲୁ। ବୋଟ୍ ଦେଖି ପାରୁଥିବେ ଭଲସେ ବି। ସାଇଡ୍‌ରେ କେତେ ପାନି, ବର୍ଷା ଲାଗି ମଇଲା ହେଇଯାଇଛେ। ବସ୍ ଲାଗିଛେ ଦେଖୁନ୍। ଖାଇଛି ଆଉଛି ଭାତଟା। ଆମେ ଆସିକି ପହଞ୍ଚିଗଲୁ ଫାଇନାଲି। ରେଲୱେ ଷ୍ଟେସନରେ ବନାରସର ଆମେ ଆସିକି ପହଞ୍ଚିଗଲୁ। ଦେଖୁନ୍, ଏଇଟା କେତେ ଜଣ ଆମେ ଆସିଯାଇଛୁ। ଆଉ ଆଗକେ ଦେଖବାର୍‌କେ ଆଉ ଗୁଟେ ଭ୍ଲଗ୍‌ରେ ମିଲବା। ଜୟ ମା ସମଲେଇ।